ନିଷ୍ଠା, ଏକାଗ୍ରତା ଆର୍ କଠିନ ପରିଶ୍ରମ ଲାଗି ଆଜି ଆମର୍ ଅଞ୍ଚଳର ଗୁଟେ ଟୁକେଲ୍ ସଙ୍ଗୀତ ସାଧନା କ୍ଷେତ୍ରରେ ସଫଳତାର ଶିଖର ଛୁଇଁଛନ୍। ତ ସେ ଅଛନ୍ ଆଜି ଆମର୍ ସାଙ୍ଗେ, ତାଙ୍କୁ ପଚରାମା ଯେ ସେ କେନ୍ତେକିରି କେତେ ପରିଶ୍ରମ କରସନ୍ ଏବଂ କେନୁ ପ୍ରେରଣା ପାଇଲେ, ତାଙ୍କର୍ ସାଙ୍ଗେ ସିଧାସଳଖ ଆମେ କଥା ଲାଗମା। ପହେଲା ତ ସମସ୍ତଙ୍କୁ ମୋର୍ ଜୁହାର। ମୁଇଁ କଣ୍ଠଶିଳ୍ପୀ ସୌଭାଗ୍ୟଲକ୍ଷ୍ମୀ ଦାସ। ତ ଆପଣ ବର୍ତ୍ତମାନ ପର୍ଯ୍ୟନ୍ତ ମାନେ ସଙ୍ଗୀତ କ୍ଷେତ୍ରରେ ବହୁତ ନାଁ କମେଇ ସାରିଲେନ, ବିଭିନ୍ନ ଜାଗାରେ କାର୍ଯ୍ୟକ୍ରମ ବି ଆପଣ କରୁଛନ୍। ତ ମାନେ ଆପଣଙ୍କର ଯେନ୍ କେତେଟା ଗୀତ ଅଛେ, ସେ ଭିତରୁ ସବୁଥିରୁ ଭଲ୍ ଗୀତ କେନ୍ଟା, ଯେନ୍ଟା କି ଆପଣଙ୍କୁ ବହୁତ ସନ୍ତୁଷ୍ଟି ଦେଇଥିଲା? ପହେଲା ତ ମୋର୍ ମା ଗୁଟେ ଗୀତଟେ ଲେଖିଥିଲେ ଶିବ ପଞ୍ଚାକ୍ଷର। ଆଉ ମା ସେଟା ଫାର୍ଷ୍ଟ ଫାର୍ଷ୍ଟ ଗୀତ ଲେଖୁଥିଲେ, ସେତେବେଲେ ସେ ଗୀତଟା ବାହାରିଥିଲା ମୋର୍ ଶିବ ପଞ୍ଚାକ୍ଷର। ତ ସେଟା ମିଲିୟନ୍ କ୍ରସ୍ କଲାନ, ସେଟା ମତେ ବହୁତ ବଢ଼ିଆ ଲାଗ୍ସି। ଆଉ ଗୁଟେ ଆମର୍ ରାଧେ ଦାଦା ଯେନ୍ ନିଶାନ ବଜାସନ୍, ସେ ଦାଦାଙ୍କର ଗୁଟେ କମ୍ପୋଜିସନ୍ ଥିଲା ବେଣୁ ସାର୍ଙ୍କର, ସମଲେଇ ମା, ସେଟା ବି ଦର୍ଶକମାନଙ୍କୁ ବହୁତ ଖୁସି ଲାଗିଛେ, ବହୁତ ଭଲ୍ ଲାଗିଛେ। ତ ସେଟାକେ ବି ମତେ ବହୁତ ଭଲ୍ ଲାଗ୍ସି। ତ ଆପଣଙ୍କର ଯେନ୍ କେତେଟା ପ୍ରିୟ ଗୀତ ଅଛେ, ସେ ଭିତରୁ ଗୁଟେ ଭଲ୍ ପ୍ରିୟ ଗୀତ ଆମର ଦର୍ଶକ ବନ୍ଧୁମାନଙ୍କୁ ଶୁନାବେ କେଁ? ଆଜ୍ଞା, ନିଶ୍ଚୟ। ମା ସମଲେଇ ମା ଯେନ୍ଟା କି ଆଶୀର୍ବାଦ ମତେ ଦେଇ, ଏଇ ଗୀତଟା ବହୁତ ହି ଭାଇରାଲ୍ ହେଇଥିଲା, ବହୁତ କମ୍ ଟାଇମ୍ରେ ମିଲିୟନ୍ କ୍ରସ୍ କରିଥିଲା। ତ ସେ ଗୀତଟା ଆମେ ସମସ୍ତଙ୍କୁ ଶୁନାବାର୍ ଲାଗି ଚାହେମି। ଆଶୀର୍ବାଦ ମତେ ଦେଇ, ଧରିନେ ତୋର୍ କୁଲେ, ଆଶୀର୍ବାଦ ମତେ ଦେଇ, ଧରିନେ ତୋର୍ କୁଲେ। ନାଇଁ ହୋ ମା ଗୋ ଫୁଲେଇ, ମା ମୋର୍ ମା ସମଲେଇ। ନାଇଁ ହୋ ମା ଗୋ ଫୁଲେଇ, ମା ମୋର୍ ମା ସମଲେଇ। ତୋର୍ ଗୀତ ଗାଇ ଗାଇ ଗୁହାରି କରୁଛେଁ ମୁଇଁ, ତୋର୍ ଗୀତ ଗାଇ ଗାଇ ଗୁହାରି କରୁଛେଁ ମୁଇଁ। ନାଇଁ ଶୁନୁଛୁ ମା ତୁଇ, ତୋର୍ ଛୁଆ ଏ ମୁଇଁ। ନାଇଁ ହୋ ମା ଗୋ ଫୁଲେଇ, ମା ମୋର୍ ମା ସମଲେଇ। ଆଜ୍ଞା। ତ ନିଶ୍ଚିତ ଭାବେ ବହୁତ ସୁନ୍ଦର କଣ୍ଠଶିଳ୍ପୀ ଆନ୍ ଆପଣ। ଆଉ ତ ବହୁତ ଗୁଡ଼େ ଅନୁଷ୍ଠାନ ଆପଣଙ୍କର ଏଇ ଯେନ୍ ସଙ୍ଗୀତ ସାଧନା କ୍ଷେତ୍ର ଲାଗି ଆପଣଙ୍କୁ ପୁରସ୍କାର ଦେଇଛନ୍। ତ କେତେ ପୁରସ୍କାର ଆପଣ ପାଇବେନ ବର୍ତ୍ତମାନ ପର୍ଯ୍ୟନ୍ତ, କେତେଟା ଅନୁଷ୍ଠାନ ଆପଣଙ୍କୁ ସମ୍ବର୍ଦ୍ଧନା ଦେଲେନ? ସମ୍ବର୍ଦ୍ଧନା କହେବାର୍ ଲାଗି ଗଲେ କି, ଆମର୍ ବରଗଡ଼ରେ, ବରଗଡ଼ ବାହାରେ ବି ବହୁତଟେ ସଂସ୍ଥାନ ସମ୍ମାନିତ ହେଇସାରିଲେନ। ଆଉ ନାଇଁ ହେଲେ ବି 500ଟା ସମ୍ମାନିତ ହେମିନ। ଆଉ ସବୁ ପ୍ରାଇଜ୍ ମିଶିକରି ବି ଏନ୍ତା 500-600ଟା ହେଇଥିବ। ତ ଆପଣଙ୍କର ଯେନ୍ ଗୀତମାନେ ଆପଣ ଗାଉଛନ୍, ବହୁତ ଗୁଡ଼ିଏ କ୍ୟାସେଟ୍ ବି ଆପଣଙ୍କର ବାହାରିଲାନ। ତ କେତେ କ୍ୟାସେଟ୍ ବାହାରିଲାନ, ଆପଣଙ୍କର ଗୀତ ଗୁଡ଼ିକ କିଏ ଲେଖସନ୍? ୟୁଟ୍ୟୁବରେ ମୋର୍ ନାଇଁ ହେଲେ ବି 300-400ଟା ଗୀତ ହେବାନ। ଆଉ ବହୁତଟେ ଗୀତ ଅଛେ ଯେନ୍ଟା କି ୟୁଟ୍ୟୁବରେ ରିଲିଜ୍ ନାଇଁ ହେଇ, ବାକି କ୍ୟାସେଟ୍ ମାଧ୍ୟମରେ ହଉ କି ଅଲଗା କିଛି, ଯେନ୍ଟା କି ଆମର୍ ସୁରଭି ପ୍ରୋଗ୍ରାମ୍ ମାନେ ହେସି, ଏନ୍ତାରେ ବି ବହୁତଟେ ଗୀତ ରିଲିଜ୍ ହେଇଛେ। ଆଉ ଅଧିକାଂଶ ମୋର୍ ମା ବି ଲେଖସନ୍ ଗୀତ, ଆଉ ତାଙ୍କର୍ ଗୀତ ବି ମୁଇଁ ଗାଏସି। ଆଉ ତାର୍ ଛଡ଼ା ଆମର୍ ବହୁତ ବହୁତ ଭଲ୍ ସଙ୍ଗୀତଜ୍ଞ ମାନେ ଯେନ୍ ଯେନ୍ ମାନେ ଅଛନ୍, ଲିରିସିଷ୍ଟ ଅଛନ୍ ଆମର୍ ପଶ୍ଚିମ ଓଡ଼ିଶା ତଥା ଓଡ଼ିଶାରେ, ତାଙ୍କର୍ ବି ସବୁ କମ୍ପୋଜିସନ୍ରେ ଗାଇ ସାରିଲିନ। ତ ଆଉ ଗୁଟେ ଜିନିଷ ଆମେ ଦର୍ଶକ ବନ୍ଧୁମାନେ ଜାଣବାର୍ ଲାଗି ଚାହୁଁଛନ୍ ଯେ ଆପଣଙ୍କର ଏଇ ଯେନ୍ ଗୀତ ଗାଇବାର ଯେନ୍ ଆଗ୍ରହଟା କେବେଠାରୁ ଆରମ୍ଭ ହେଲା, ଆଉ ଆପଣଙ୍କର ଏଇ ଗୀତ ଗାଇବାର ପଛେ କାହାର ପ୍ରେରଣା ଅଛେ? ପ୍ରେରଣା କହେବାର୍ ଲାଗି ଗଲେ ତ ବାପା ମା ହିଁ ସବୁ କିଛି ଆନ୍। ବାପା ମା ଯଦି ଏତେ ଏନକରେଜ୍ ନାଇଁ କରିଥିତେ ତ ଆଜିକା ମୁଇଁ ଇନୁ ନାଇଁ ଥିତି। ଆଉ ସଙ୍ଗୀତ, ମୁଇଁ ଯେତେବେଲେ ସ୍କୁଲରେ ଥିଲି, ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର, ମୁଇଁ ହେନୁ ପଢ଼ୁଥିଲି। ତ ଶିଶୁ ମନ୍ଦିର ଷ୍ଟୁଡେଣ୍ଟ କହେବାର୍ ଲାଗି ଗଲେ ତ ଶିଶୁ ମନ୍ଦିରର ସବୁ ଛୁଆମାନେ କିଛି ନା କିଛି ତାଙ୍କର କରିକୁଲାର ଆକ୍ଟିଭିଟି ଥିସି। ଆଉ ଶିଶୁ ମନ୍ଦିରରେ ବି ବହୁତ ଗୀତ ଶିଖାନ୍। ତ ଦିନେ ଆମର ଗୁଟେ ଟିଚରଟେ କହେଲେ ମା ବାପାଙ୍କୁ କି ତାର୍ ଗୀତରେ ବି ବହୁତ ଇଣ୍ଟରେଷ୍ଟ ଅଛେ, କାଏଁ ହେଲେ କି ମୁଇଁ ଆଗରୁ ଡ୍ରଇଂ କରୁଥିଲି, ଆଉ ଗୀତ ଲାଇନ୍ରେ ନାଇଁ ଥାଇ ମୁଇଁ। ତ ସେତେବେଲେ ଆମର୍ ସ୍କୁଲର ଟିଚର୍ସ ମାନେ କହେଲେ କି ତାର୍ ଗୀତରେ ବି ବହୁତ ଇଚ୍ଛା ଅଛେ, ବହୁତ ଆଗ୍ରହ ଅଛେ। ତ ତାପରେ ଯାଇକରି ବାପା ମତେ କ୍ଲାସ୍ 2 ଯେତେବେଲେ ପଢ଼ୁଥିଲି, ହେତେବେଲେ ସୌଖିନ କଳାକାର ସଂଘରେ ନାଁ ଲେଖିଦେଲେ, ଆଉ ସେତେ ଦିନୁ ସେ ମୁଇଁ ଗୀତ ଗାଉଛେ। ତ ଇ ଯେନ୍ ଆପଣ ତ କହିଲେ କି ଆପଣଙ୍କର ବାପା ମା ହିଁ ଆପଣଙ୍କର ଏଇ ସଙ୍ଗୀତ ସାଧନା କ୍ଷେତ୍ରରେ ପ୍ରେରଣା ଆନ୍, ତ ଆଗାମୀ ଯୁବପିଢ଼ିକେ ଆପଣ କାଣା ପରାମର୍ଶ ଦେବେ, କାଣା କହେବେ? ଏତେ ଯେ କିଛି ବି କରୁନ୍, ଆମର୍ ମାଟି ସାଙ୍ଗେ ଯୁଡ଼ି ରହୁନ୍, ଆଉ ଆମର୍ କଲା ସଂସ୍କୃତିକେ ବଞ୍ଚେଇକି ରଖମା। ଆମେ କିଛି ବି କରୁଁ, ଆମର୍ ମାଟି ମାର୍ ଲାଗି କର୍ମା, ଆଉ ଆମର୍ କଲା ସଂସ୍କୃତିକେ ବଜାୟ ରଖମା। ଆଉ ସବୁବେଲେ ମା ବାପାଙ୍କର ଆଶୀର୍ବାଦଟା ଜରୁରୀ ଏ, କାଏଁ ହେଲେ କି ମା ବାପାଙ୍କର ବିନା ଆମେ କିଛି ବି ନାଇଁ ସେ। ଆଉ ଆଜିକା ମୁଇଁ ଯାହା କିଛି ବି ସବୁ ଶ୍ରେୟ ମୋର୍ ମା ବାପାଙ୍କୁ ଦେମି, ମୋର୍ ଫ୍ୟାମିଲି ମେମ୍ବର୍ସକେ ଦେମି, ଆଉ ମୋର୍ ଛୋଟ୍ ଭଉଣୀକେ ଦେମି। କାଏଁ ହେଲେ କି ମୁଇଁ ଯେନ୍ସି ବି ଷ୍ଟେଜ୍ ଶୋ ଯାଏସିଁ, କିଛି ବି ଯାଏସିଁ, ମୋର୍ ଭଉଣୀ ଷ୍ଟେଜ୍ ସାଇଡ଼୍ରେ ଥିବା, ସେ ଶୁଇ ପଛେ ପଡ଼ୁଥାଉ, ବାକି ମତେ ସପୋର୍ଟ କରବାର୍ ଲାଗି ସେ ମୋର୍ ସାଙ୍ଗେ ଥିସି ସବୁବେଲେ। ତ ସେଥିର୍ ଲାଗି ମୋର୍ ଫ୍ୟାମିଲିକେ ମୋର୍ ଶ୍ରେୟଟା ଦେବାର୍ ଲାଗି ଚାହେମି। ତ ଆଉ ଗୁଟେ କଥା ମୁଇଁ ପଚରାମି ଯେ ଆପଣ ବହୁତ ଗୁଡ଼େ ଗୀତ ଗାଇ ସାରିଲେନ, ସେ ଭିତରେ ଭଜନ ବି ଥିବା, ଭକ୍ତି ଗୀତ ଥିବା, ଆଧୁନିକ ଥିବା, ରୋମାଣ୍ଟିକ ଗୀତ ଥିବା, ତ ସେ ଭିତରୁ ଆଉ ଡିଫରେଣ୍ଟ ଟାଇପ୍ର ଆପଣ କେନ୍ ଗୀତ ଗାଇଛନ୍ ଯେନ୍ଟା କି ଆପଣଙ୍କୁ ବହୁତ ଆତ୍ମତୃପ୍ତି ଦେଇଛେ? ଇହାଦେ ଆମର୍ ଲୋକ୍ କଲା ସଂସ୍କୃତି ଉପରେ ମୋର୍ ଗୁଟେ ଗୀତଟେ ରିଲିଜ୍ ହେବାର୍କେ ଯାଉଛେ, ଢାପ୍ ସଙ୍ଗ୍ ବୋଲିକରି। ଆଉ ଆଗକେ ଆସାମୀ ସଙ୍ଗ୍ ବି ଗୁଟେ ଅଛେ, ତ ସେଟା ଦର୍ଶକମାନଙ୍କର ମନ୍କେ ଛୁଇଁବା ବୋଲି ମୋର୍ ଆଶା ଏ, ବାକି ସେଟା ରିଲିଜ୍ ନୁହେଁ ହୁଏତେ। ଆଉ ମୋର୍ ସବୁ ଗୀତରେ ବେଶୀ କରି ଭଜନର ବେଶୀ ଅଛେ, ଆଉ ରୋମାଣ୍ଟିକ୍ ସଙ୍ଗ୍ ହେତେ ନାଇଁନ ମୋର୍, ହେତେ ନାଇଁନ, ଗୁଟେ ବି ନାଇଁନ। ତ ଆଗକେ ମୋର୍ ଫ୍ୟାନ୍ସ ଫଲୋଇଂ ଯେତେ ବି ଅଛନ୍, ସମସ୍ତେ ମତେ ବହୁତ ରିକ୍ୱେଷ୍ଟ କରୁଛନ୍ କି ଆପଣଙ୍କର ସବୁ ଫ୍ଲେଭରର ସଙ୍ଗ୍ ଆମେ ଶୁନବାର୍ ଲାଗି ଚାହୁଁଛୁଁ। ତ ମୁଇଁ ବି ସେଟା ଭାବିଛେଁ କି ଆଗକେ ବି ସମସ୍ତଙ୍କୁ ଅଲଗା ଅଲଗା ଫ୍ଲେଭରର ସଙ୍ଗ୍ ମାନେ ଦେଇପାରମି, ଡେଡିକେଟ୍ କରିପାରମି। ତ କୌଣସି ଚଳଚ୍ଚିତ୍ରରେ ଆପଣଙ୍କର ଗୀତ ସ୍ଥାନ ପାଇଲାନ କାଏଁ? ହଁ, ଆମର୍ ସମ୍ବଲପୁରୀ ମୁଭି ଗୁଟେ ରିଲିଜ୍ ନାଇଁ ହୁଏ, ମା ବୋଲିକରି, ସେଥିରେ ମୁଇଁ ଦୁଇଟା ସଙ୍ଗ୍ ଗାଇଛେଁ। ଆଉ ଓଡ଼ିଆ ମୁଭିରେ ବି ଗୀତ ଗାଇବାର୍ ଅଛେ, ବାକି ଗାଇ ନାଇଁ ପାରିଲି, because of ମୋର ଏକ୍ଜାମ୍ସ ମୁଇଁ ଯାଇ ନାଇଁ ପାରିଲି, ତ ସେଥିର ଲାଗି ଟିକେ ମନ୍ ଦୁଃଖ ହେଇଗଲା। ବାକି ଆଗକେ ବି ବହୁତ ଚାନ୍ସେସ୍ ଅଛେ ଗାଇବାର୍। ତ ଶେଷ ଥର ଲାଗି ଆମର ଦର୍ଶକ ବନ୍ଧୁମାନଙ୍କର ଲାଗି ଆଉ ଗୁଟେ ଗୀତ ଆପଣ ଗାଇକି ଶୁନାବେ। ଆଜ୍ଞା, ନିଶ୍ଚୟ। ତ ଶିବ ପଞ୍ଚାକ୍ଷର ସେଟା ହିଁ ଗାଇ ଦଉଛେ, ଯେହେତୁ ସେଟା ବହୁତ ମିଲିୟନ୍ କ୍ରସ୍ କଲାନ। ଶିବ ପଞ୍ଚାକ୍ଷର ଗାଇ ଗାଇ ଆଜି, ଶିବ ପଞ୍ଚାକ୍ଷର ଲୋ ଗାଇ ଗାଇ ଆଜି, ଯିବି ଶିବ ମନ୍ଦିର। ହେ ବାବା ଧବଳେଶ୍ୱର, ହେ ବାବା ଧବଳେଶ୍ୱର। ବେଲପତର ଅରଖ ହାର ପିନ୍ଧେଇ ଦେବି ପ୍ରଭୁ ଗଳେ ତୁମର, ଆହେ ଶିବ ଶଙ୍କର। ହେ ବାବା ଧବଳେଶ୍ୱର, ହେ ବାବା କପିଳେଶ୍ୱର, ହେ ବାବା ଚନ୍ଦ୍ରଶେଖର। ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ। ଏ ଥିଲେ ଆମର ସାଙ୍ଗେ ଆମର ବରଗଡ଼ ଅଞ୍ଚଳର ଜଣେ ପ୍ରତିଭା, ଜଣେ କଣ୍ଠଶିଳ୍ପୀ ସୌଭାଗ୍ୟ ଲକ୍ଷ୍ମୀ ଦାସ, ଯିଏକି 500ରୁ ଉର୍ଦ୍ଧ୍ୱ ଅନୁଷ୍ଠାନ ଦ୍ୱାରା ସେ ସମ୍ବର୍ଦ୍ଧନା ତଥା ସମ୍ମାନିତ ହେଇସାରିଛନ୍ ଏବଂ ତାଙ୍କର 200ରୁ 300 ଗୀତ ପ୍ରାୟ ୟୁଟ୍ୟୁବରେ ଅପଲୋଡ଼ ହେଇସାରିଛେ ଏବଂ ତାଙ୍କର ଆହୁରି କିଛି ଗୀତ ଯେନ୍ଟା ଅଛେ ସେଟା ମୁକ୍ତିଲାଭ କରବାରେ ବି ଅଛେ। ତେବେ ଆମେ ବରଗଡ଼ ଅନଲାଇନ୍ ତରଫରୁ ତାଙ୍କର ଉତ୍ତରୋତ୍ତର ଉନ୍ନତି କାମନା କରୁଛୁଁ।